ଦର୍ଶକ ବନ୍ଧୁ, ଅତି ଦୁଃଖର ବିଷୟଟେ ଆପଣମାନଙ୍କର ସାମ୍ନାରେ ଆଜକା ରଖୁଛେଁ ମୁଇଁ, ଯେ ବୈପାଲି ଗାଁର ଯେନ୍ ଆଜ୍ଞା ଜଣକ ଆମର ସାମ୍ନାରେ ଆଜକା ଟ୍ରାଇସାଇକେଲରେ ବସିଛନ୍, ତିନିଟା ଚକା ବିଶିଷ୍ଟ ଗୁଟେ ଯାନରେ ବସିଛନ୍, ଦିନ ଥିଲା ସେହି ଆଜ୍ଞା ବୈପାଲି ଗାଁର ଜଣେ ସୁମଧୁର ଗୁଟେ କୀର୍ତ୍ତନ ଗାହକଟେ ଥିଲେ ଆଜ୍ଞା, ବଡ଼ା ନାମୀ ଦାମୀ ଗାହକଟେ ଥିଲେ। ଆମେ ଶୁନିଛୁଁ, ଅତି ସୁନ୍ଦର କଣ୍ଠରେ ଗୀତ ଗାନ୍, କୀର୍ତ୍ତନ ପାର୍ଟିର ଗୁଟେ ବଡ଼ ଗାହକଟେ ଥିଲେ, ଗୁଟେ ହଟ୍ଟା କଟ୍ଟା ନୌଜବାନଟେ ଥିଲେ। ଆମେ ଯେତେବେଲକେ ରାସ୍ତାରେ ଇହାଦେ ଯାଉଥିଲୁ, ତାକର କେତେଟା ଦୁଃଖର ବିଷୟ ଶୁନାଲେ, ଯେନ୍ଟା କି ସମାଜର ସାମ୍ନାରେ ଆମେ ଦେଖାମୁ। ଆପଣମାନେ ଦେଖୁନ୍, ଶୁନୁନ୍, ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଜ୍ଞା, ଅତି ଦୁଃଖର କଥାଟେ। ଆଚ୍ଛା ଦାଦା, ଇ ଅବସ୍ଥାଟା କେତେ ଦିନ ହେଲାନ ଏନ୍ତା ହେଇଛ? 8 ବରଷ ହେଲା। 8 ବରଷ ହେଲା? ହଁ। କାଣା ଅସୁବିଧା କାଣା ହେଇଛେ? ଡାକ୍ତର ମାନେ କିଛି ନାଇଁ ଜାନ୍। କାଣା କାଣା ହେଇଛେ? ଶରୀରର କାଣା କାଣା ହେଇଛେ? ଶରୀରର ବଲା ଅଟା ନାଇଁ ଚଲବାର୍, ଗୋଡ଼ ଘାସିନି। ଜିଭରେ କଥା? ମୁହଁ ଘିଚିନି। ମୁହଁ ଘିଚି ନେଲାନ? ହଁ। ଆ କେତେ ବର୍ଷ ହେଲାନ ଏନ୍ତା ଅବସ୍ଥା ଅଛେ? ଇଟା 5 ବରଷ ହେଲା ମୁହଁ ଘିଚିବାଟା। ଆର୍ ଗୋଡ଼ ହାତ ନାଇଁ ଚଲବାରଟା? 8 ବରଷ ହେଲା। 8 ବରଷ ହେଲା? ହଁ। ଆଚ୍ଛା, ଇ ଯେନ୍ ଫିଜିକାଲି ହ୍ୟାଣ୍ଡିକ୍ୟାପ୍ଡ ହିସାବେ ସରକାର ନୁ ଭତ୍ତା ପାଉଛ? ଇଟା ପହଲା ପେଇଛେଁ 1400। କେଭୁ ହେଲା? ଗୁଟେ ମାସ ହେଲା? ହଁ, ଇ ଆମର୍ ଭୋଟଲି ମନ୍ତ୍ରୀ ଆଇଲେ କି କହେଲି ବଲି ଦେଇଛନ୍। ଆଚ୍ଛା, ତାର୍ ଆଗରୁ ଯେନ୍ ସୁଶାନ୍ତ ସିଂ ଶାସନରେ ଥିଲେ, 14-15 ବରଷ ତକ୍ ଏମଏଲଏ ଥିଲେ, ଭୋଟ ଦେଇଛୁ ଆମେ ତାହାକୁ ଆସ୍ଥା ବିଶ୍ୱାସ ପ୍ରକଟ କରିକରି, ତାହାକୁ କହିଛ କେଁ ଆଗରୁ? ହଁ ଆଜ୍ଞା, କହିଛେଁ। କହିଛ ତାହାକୁ? ହଁ। ଯେ ମୋର୍ ଲାଗି କିଛି ଗୁଟେ ବ୍ୟବସ୍ଥା କରିଦିଅ, ଭତ୍ତା କରେଇ ଦିଅ ବୋଲି? କରିଦିଅ ବୋଲି ଯେ ସାଇକଲଟେ ଖାଲି ଦେଲେ, ଭତ୍ତା ବି ନାଇଁ ଦେଲେ। ଇରାଶିଷ ଆଚାର୍ଯ୍ୟ ବାବୁ ବୈପାଲି ଗାଁକେ ଆସିଥିଲେ? ହଁ। କାଣା କଲେ? ତାହାକୁ ଛାକିଲି, ର ବବା ହଉଛେଁ ବୋଲି, ଓ ଆଇଲେ, ତାକର୍ ପିଲାମାନକୁ ଚାରିଟା ପଠାଲେ ଖେଦାପାଲି, ସେ କଲେ, ସେ ପାଠାନ୍ତି ନାଇଁ ବଲଲା, 5 ବର୍ଷ ଥରେ ହେସି ବୋଲି। ଆର୍ ନିଜେ ଏମଏଲଏ ତାକର୍ ଆଗ୍ରହର ସହିତ ଭତ୍ତାଟା କରେଇ ନେଇଛନ୍। ହଁ। ଧନ୍ୟବାଦ ଦେମୁ ଆମେ ଭଟଲିର ଉଦୀୟମାନ ରାଜନୀତିଜ୍ଞ ଇରାଶିଷ ଆଚାର୍ଯ୍ୟ ଆଜ୍ଞାଙ୍କୁ, ଯେ ଗୁଟେ ଗରିବର କଥାଟା ତାକର କାନେ ପଡ଼ିଛେ। ଇଥୁ ଆମେ କହେସୁଁ ଆଜ୍ଞା, ଆପଣମାନେ ଟିରକିସନ୍, 14 ବର୍ଷର ଶାସନ ଭିତରେ 8 ବର୍ଷ ହେଲା ଜଣେ ଅପାହିଜ ହେଇକରି ଅଛେ, ସାଇକଲଟେ ଦେଇ ପାରଲେ ସୁଶାନ୍ତ ବାବୁ, କିନ୍ତୁ ତାକର ଲାଗି ଭତ୍ତାର ବିଧି ବ୍ୟବସ୍ଥା କିଛି କରେଇ ନାଇଁ ପାରଲେ ମନ୍ତ୍ରୀ ଥିଲା ପିରିୟଡରେ। ଇରାଶିଷ ଆଚାର୍ଯ୍ୟ ଆଇଥିଲେ ବୈପାଲି ଗାଁକେ ବୁଲି, ଆର୍ ତାକର କଥାକେ ଶୁନିକରି ଏମଏଲଏ ନିଜେ ଭତ୍ତା କରେଇ ନେଇଛନ୍। ହଁ। ତାକର ପିଲା ପଠେଇଛନ୍। ଇଟା ମାସେ ହଉଛେ, ପହଲା ପେଇଛେଁ ଇ 15 ଟା। ମାସେ ହଉଛେ ପେଇଛନ୍, ଯେନ୍ଟା କି ଭଟଲି ଏମଏଲଏ ନିଜେ କରିଛନ୍, ପିଲା ପଠେଇଥିଲେ। ହଁ। ଆର୍ ସେଇ ସବୁ ସହଯୋଗ ତାକର ପିଲାମାନେ ଆମର୍ ଗାଁ, ତାକର ଲୋକ୍ ନାଇଁ ଆନକେ, ସେ ପିଲାକୁ ପଠେଇଥିଲେ। ଯେନ୍ ଆଜ୍ଞା ମାନେ ବି ସହଯୋଗ କରିଛନ୍, ଆମର୍ ତରଫରୁ ଅଶେଷ ଧନ୍ୟବାଦ ଜ୍ଞାପନ କରୁଛୁଁ। ଭଟଲିର ଇରାଶିଷ ଆଚାର୍ଯ୍ୟ ବାବୁ ଆମର ଏମଏଲଏ ଯେନ୍ ଅଛନ୍, ତାହାକୁ ବି ଧନ୍ୟବାଦ ଦଉଛୁଁ, ଏନ୍ତା ଗରିବ ଦୁଃଖୀଙ୍କର ସେବାରେ ଆପଣ ଲାଗିଥନ୍। ଆଚ୍ଛା, ଇ ଯେନ୍ ଫିଜିକାଲି ହ୍ୟାଣ୍ଡିକ୍ୟାପ୍ଡ ଆପଣ ହେଇଛନ୍, ହଁ। ଇଟା କେତେ ପରସେଣ୍ଟ ଦେଇଛନ୍ ଡକ୍ଟର ମାନେ? 40। 40%, 5 ବର୍ଷର ତଲେ ଦେଇଥିଲେ? ହଁ। ଇହାଦେ ଆର୍ ଆପଣ ଗଲେ ନ କେଁ ତାକର୍ ନିକେ? ଚାଲି ପାରୁଛନ୍ କେଁ? ନାଇଁ ପାରବା। ଟିକେ ଉତରି ଦେଖବେ? ହଁ। କେନ୍ତା ଚାଲୁଛନ୍ କି ଠକୁଛନ୍, ଆମେ ଦର୍ଶକ ଦେଖବାର୍ କେ ଚାହୁଁଛନ୍। ମୁଇଁ ଧରି ନଉଛେଁ। ବାଡ଼ି ନେ ଠେକାଲେ ନେ ଚାଲି ହେବାର୍ କାଏଁ? ଚାଲୁନ୍, ଟିକେ ଚାଲୁନ୍ ତ। ନାଇଁ, ବେଶୀ ହଇରାଣ ଆମେ ନାଇଁ କରୁଁ, ଆପଣ ମାନେ ଦେଖବେ ନ, ବିଲକୁଲ ଚାଲି ନାଇଁ ପାରବାର୍, ଅଣ୍ଟା ପଡି ଯାଇଛେ, ଜିଭ୍ ଘିଚେଇ ଗଲାନ। ହଁ। ଜିଭ୍ ଘିଚେଇ ଗଲାନ। ହଁ। ଆଚ୍ଛା, କମାନି ଧମାନି କାଣା କାଣା ଅଛେ ଘରେ ହୋ? କିଛି ନି। ଭତ୍ତା ଟିକେ ଆଶ୍ରା ଏ? ହଁ। ଇ ମାସେ ହଉଛେ ଯେନ୍ ପେଇଛ? ହଁ। ଆର୍ କିଏ କିଏ ଅଛନ୍ ଘରେ? ଆଉ ଟୁକେଲ୍ ଯୁଡ଼େ, ବଟେଇ ସାନି, ନାତିନା ମରିଗଲା, ଏକଲା ଅଛେଁ। ଏକଲା ଗୁଟେ ଲୋକ୍ ଅପାହିଜ ଅବସ୍ଥାରେ ଯେନ୍ 1400 ଟଙ୍କା ଇରାଶିଷ ଆଚାର୍ଯ୍ୟ ଭତ୍ତା କରେଇ ନେଇଛନ୍, ଇରାଶିଷ ଆଚାର୍ଯ୍ୟଙ୍କର ବାବଦରେ ଆପଣ କାଣା କହେବାର୍ କେ ଚାହୁଁଛନ୍? ନାଇଁ, ତାହାକୁ କାଣା କହେମି, ମତେ ଅନ୍ତ୍ୟୋଦୟ କାର୍ଡ ଦିଅନ୍। କାର୍ଡ ନାଇନ, ଚଉଲ୍ ନାଇଁ ପାଇବାର୍ କେଁ? 5 କେଜି ପୁରବା। କମାନି ଧମାନି କିଛି ନାଇଁ, ଏନ୍ତା ଅବସ୍ଥାରେ କାହାରିର୍ କବାର୍ କମ୍ ବି ନାଇଁ ଯାଇପାରନ୍। ବହୁତ ବରକସ୍ ଲୋକଟେ ଆମର୍ ଗାଁ ପାଖର୍ ଆନ୍ ଆଜ୍ଞା। ବହୁତ ସୁନ୍ଦର ଗୀତ ଗଉଥିଲେ, ଗଜ ଉପରୁ ଡେଗବାର ହିମ୍ମତ ଥିଲା, ହଟ୍ଟା କଟ୍ଟା ଲୋକ ଥିଲେ, ଧର୍ମ ସହି ନାଇଁ ପାରଲା। ତାଙ୍କର ପତ୍ନୀ ବିୟୋଗ ବି ହେଇଯାଇଛେ, ଘର ପରିବାରରେ କେହି ନାଇନ, ଏକଲା ଆନ୍ ଝିଅ ଯୁଡ଼େ ଥିଲେ ବଟେଇ ସାଇଲେନ। ହଁ। ଆର୍ ଜିଭ୍ ଘିଚେଇ ନେଇଛେ, ଅଁଟା ପଡି ଯାଇଛେ, ପ୍ୟାରାଲାଇଜ୍ ହେଇଯାଇଛନ୍। ଯେନ୍ 1400 ଟଙ୍କା ଇଟା ଗୁଟେ ଅନ୍ଧର ଲଉଡ଼ି ବାଗିର୍ କାମ ଦଉଛେ। ଅନ୍ତ୍ୟୋଦୟ ଯୋଜନାରେ ଯଦି ଆଜ୍ଞାକୁ ସାମିଲ କରାଯାଏତା, ଚଉଲ୍ ଗୁଡ଼ା ଦୋ ପାଏତେ ବେଲେ ଆର୍ ଟିକେ ଭଲ୍ ହେତା ବୋଲିକିରି ସେ କହୁଛନ୍। ଯେ ମା ସରସ୍ୱତୀ ବୀଣାପାଣି ଭଗବାନଙ୍କର ଆଶୀର୍ବାଦ ରହୁ, ଅତି ଜଲଦି ଭଲ୍ ହେଇଯାଉନ୍। ଡାକ୍ତର କାଁ ବୋଲୁଛନ୍, ଭଲ୍ ହେବ ବୋଲଛନ୍ କି କାଁ ବୋଲଛନ୍? ନାଇଁ, କିଛି କହବାର୍ ନି। ଉଷ କଷା ଖାଉଛ? ଇହାଦେ ବନ୍ଦ କରିଛେଁ। ଆଚ୍ଛା, ଉଷ କଷାଟା ଘିନବାରଟା କେନ୍ତା କରୁଛ ପଇସା ପତର? କେନ ପାଇଲେ ଘିନମି। ଯେନ୍ ଆଜ୍ଞା ମାନେ ଦେଖୁଛନ୍ ଆଜ୍ଞା, ହାତ ଯୁଡ଼ି କରି ଆମର ନିବେଦନ ରହୁଛେ, ଯଥାଶକ୍ତି ଆପଣ ମାନଙ୍କର ଯେନ୍ ମାନେ ଅଛନ୍ ଆଜ୍ଞା, ଲୋକର ଘରେ ପଇସା କୁହି ଯାଉଛେ, ଯେନ୍ ମାନେ କରୋଡ଼ କରୋଡ଼ ଟଙ୍କା କଲା ଧନ ରଖିଛନ୍ କି ଯେନ୍ ମାନେ ଆଗକେ ବି ଆପଣ ମାନଙ୍କର ନୁ ଚଲବାର ବାହାରେ କିଛି ରହୁଛେ, ଏନ୍ତା ଗରିବ ଦୁଖୀ ଆଜ୍ଞାକୁ ଟିକେ ସହଯୋଗ ସହାନୁଭୂତିର ହାତ ବଢ଼ଉନ୍ ଆଜ୍ଞା। ଗରିବ ସେବାଟା ଭଗବାନ ସେବା। ଯଥାଶକ୍ତି ସମ୍ଭବ ଆଜ୍ଞାକୁ, ବୈପାଲିର ଆଜ୍ଞାକୁ, ଆପଣଙ୍କର ନାଁଟା କାଣା ଆଜ୍ଞା? ରଥ ଭୋଇ। ରଥ ଭୋଇ ଆଜ୍ଞା ବୈପାଲିର, ତାକର ନିକେ ଆସିକରି ସହଯୋଗର ହାତଟେ ବଢ଼ଉନ୍ ଯେ ଗୁଟେ ଗରିବ ଲୋକଟେ ଉତ୍ତୀର୍ଣ୍ଣ ହେଇପାରବେ। ଅବସ୍ଥା ଦେଖୁଥିବେ ଯେ ଗୁଟେ ଟ୍ରାଇସାଇକେଲଟାକେ କିନରୁଛନ୍, ଘର ପରିବାରରେ କେହି ନାଇନ, ଦୟନୀୟ ପରିସ୍ଥିତିରେ ଅଛନ୍। ଇରାଶିଷ ଆଚାର୍ଯ୍ୟ ବାବୁ ଭଟଲି ଏମଏଲଏ ତାକର ଭତ୍ତାଟା କରେଇ ନେଇଛନ୍। ଆଜ୍ଞା ଅନୁରୋଧ କରଛନ୍ ଯେ ଅନ୍ତ୍ୟୋଦୟ ଯୋଜନାରେ ମତେ ଟିକେ ସାମିଲ କରାଲେ ଆର୍ ଚଉଲ୍ 35 କେଜି ପାଇଲେ ଆରାମରେ ମୁଇଁ ଚଲି ପାରତି। ରନ୍ଧା ବଢ଼ା କେନ୍ତା କରୁଛନ୍ ଆଜ୍ଞା? ନାଇଁ, ଛୁଆମାନେ ରାନ୍ଧି ବାଢ଼ି ନେସନ୍? ହଁ। ରାନ୍ଧି ବାଢ଼ି ନଉଛନ୍ ଛୁଆମାନେ? ହଁ। ଭାଇ ମାନଙ୍କର ଝିଅ ମାନେ ଅଛନ୍? ହଁ। ରନ୍ଧା ବଢ଼ା କରି ନଉଛନ୍? ଦୁଇ ଚାକର ପିଲା ଗୁଟେ, ଟୁକେଲ ଗୁଟେ ଗୁଟେ। ଖାଇବାର୍ ଲାଗି ମୁଠେ ଦଉଛନ୍? ହଁ। ଆପଣ ମାନେ ଶୁଣୁଥିବେ, ସତ୍ କେ ଆଧାରିତ କରିକରି ଦେଖା ହଉଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଲୋକ୍ କହେସନ୍ ଆଜ୍ଞା, ଗରିବ ସେବା ହିଁ ଭଗବାନ ସେବା ବୋଲିକରି। ଏଡ଼କି ଅବସ୍ଥାରେ ଯେନ୍ ଆଜ୍ଞା ଅଛନ୍, ଏମଏଲଏ ଆଜ୍ଞାଙ୍କର ଆଉ ଟିକେ ଆଁଖ୍ ଟିକେ ପଡୁ, ଏତ୍କି ଦୂର ଯେନ୍ କରିଛନ୍, ଆପଣଙ୍କୁ ଅଶେଷ ଧନ୍ୟବାଦ ଦଉଛୁ ଆମେ ଇରାଶିଷ ଆଚାର୍ଯ୍ୟ ବାବୁ। ଆପଣଙ୍କର ଏଇ ଯେନ୍ ସହଯୋଗ କରିଛନ୍, ଇତିହାସର ପୃଷ୍ଠାରେ ସ୍ୱର୍ଣ୍ଣାକ୍ଷରରେ ଲିଖି ଦେଇକରି ରହେବା। ଇ ଆଜ୍ଞା ତାକର ଘରେ ସବୁବେଲେ ଆପଣଙ୍କର ଫଟୋକେ ପୂଜା କରବେ। କିନ୍ତୁ 14 ବର୍ଷର ଶାସନ କାଳ ଭିତରେ ଅନେକ ଥର ସୁଶାନ୍ତ ବାବୁ ନିକେ ଯାଇଛନ୍, କୌଣସି ଭତ୍ତାଟେ ବି କରେଇ ନାଇଁ ପାରି। ବୈପାଲି ଗାଁରେ ବିଜେଡିର ଲିଡର ନାଇନ କେ? ଆପଣଙ୍କର ଗାଁରେ ବିଜେଡିର ଲୋକ ଅଛନ୍ କି ନାଇନ? ଅଛନ୍। ସହଯୋଗ କରିଥିଲେ କିଛି? ନାଇଁ କରି। ଦେଖୁନ୍ ଆଜ୍ଞା, ଆମେ ନାଇଁ କହେବାର୍ କି କିଛି ଶିଖେଇ ନାଇଁ ତାହାକୁ। ନାଇଁ କରି ବୋଲିକିରି କହୁଛନ୍। ଇ ଅବସ୍ଥା। କରି ତ ମୁଇଁ ନିଜେ ଛଅ ଥର ଅନଲାଇନ କଲି, ନାଇଁ ପାଇଲି। ନାଇଁ ପାଇଲେ? ହଁ। ତ ସେହି ବିଜେଡିର କଥାକଥିତ ଲିଡର ମାନେ ବି କୌଣସି ସହଯୋଗ ନାଇଁ କରି, ଯେତେବେଲକେ ଇରାଶିଷ ଆଚାର୍ଯ୍ୟ ଗାଁକେ ବୁଲି ଆଇଛନ୍, ଇ ଆଜ୍ଞା ଅଟକେଇଛନ୍, କଥାଟା ତାକର କାନେ ପେଇଛେ ଆର୍ ଭତ୍ତାଟା କରେଇ ନେଇଛନ୍। ସେଥିର୍ ଲାଗି ବି ଧନ୍ୟବାଦ ଦଉଛୁଁ। ଏନ୍ତା ଗରିବ ଦୁଖୀ ସେବାରେ ଆପଣଙ୍କର ମନଟା ସଦା ସର୍ବଦା ଥାଉ ବୋଲିକିରି ଆମର ନିବେଦନ ରହୁଛେ। ଆର୍ ଟିକେ ଆଁଖ୍ ପକେଇକରି ଇ ଆଜ୍ଞାକର ଯେନ୍ତା ଟିକେ ଅନ୍ତ୍ୟୋଦୟରେ ସାମିଲ ହେଇପାରବେ, ସେଥିର୍ ଲାଗି ଆପଣଙ୍କର ସହଯୋଗର ହାତଟେ ବଢ଼ବା ବୋଲି ଆପଣଙ୍କୁ ଆମେ ଅନୁରୋଧ କରୁଛୁଁ। ହାତ ଯୋଡ଼ିକରି ବିନମ୍ର ପ୍ରାର୍ଥନା ରହୁଛେ। ଜୟ ଶ୍ରୀରାମ।